ହେଲୋ ଗାଇସ୍, ମୋର୍ ତରଫରୁ ସମସ୍ତଙ୍କୁ ହେପି ଦୀପାବଲି। ଚାଲୁନ୍ ଦେଖମା ମୁଇଁ କେନ୍ତା ସଜେଇଛେଁ ମୋର୍ ଘରକେ ଯେ, ଆଉ ରଙ୍ଗୋଲି ବି କେନ୍ତା ବନେଇଛେଁ ଯେ, ଚାଲୁନ୍ ଦେଖାମି। ଇଟା ହଉଛେ ମୋର୍ ରଙ୍ଗୋଲି, ବହୁତ ସିମ୍ପଲ୍ ହି ବନେଇଛେଁ ଆଉ ବହୁତ କମ୍ ଟାଇମ୍ରେ। ଆଉ ଲିଚୁ ଲାଇଟ୍ରେ କେନ୍ତା ଦିଶୁଛେ ଯେ, ଚାଲୁନ୍ ଦେଖମା। ଇଟା ଦେଖୁନ୍, ଲିଚୁ ଲାଇଟ୍ ଯାହା ଥିଲା ସବୁ ଲଗେଇ ଦେଇଛୁଁ। ଆଉ ଇଟା ମୋର୍ କୁନୁ। କୁନୁ ବାପାକେ ଦେଖଲା ପରେ ଇମାନେ କାଏଁ ଫଟାକା ଫଟାବେ ଯେ, ଚାଲୁନ୍ ଦେଖାମି। ମସାଲା କା, ଟେଙ୍କଲ ମାଲା। କେନ୍ଟା? ଏଟା। ଏଟା କାଣା? ମ୍ୟୁଜିକାଲ ମାଲା। ହଁ, ମ୍ୟୁଜିକାଲ ମାଲା ଦେଖିକି ନା? ଆ, ପଲିଆ, ପଲିଆ, ପଲିଆ। ଆରେ, ସବୁଦିନ ସେନ୍ତା ହଉଛି। ଲୋକ୍ କେନ୍ତା ଆଡ଼େ ପଲେଇ ଯାଉଛି ହୋ। ଏ ମା, ଏଇଟା ସେ ମ୍ୟୁଜିକ୍ କେଁ? ଜଲ୍ଦି ପିକ, ପିକ। ଏ, ଘୁସିଗଲା। ଛୋଟ ସ୍କାଏ ସଟ୍ ହେ। ହେଲା, ହେଲା। କେ ଜାନେ? ଏବେ ଫାଟବା। ଆଉ ଗୁଟେ। ଫାଟବେ। ବଡ଼ ସ୍କାଏ ସଟ୍ ଲଗା। ଆଉ ଦୂରକେ ପଲେଇ ଯିବୁ। ଆଉ ଗୁଟେ ହେବା। ବଟରଫ୍ଲାଏ। ତ ପାଖକେ ଯା, ପାଖକେ ଯା। ଆଉ ଗୁଟେ ଇନା ହେବା। ତ ପାଖକେ ଯା, ପାଖକେ ଯା, ପାଖକେ ଯା। ବସ୍। ଯା, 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 ଯା।